ହ୍ୟାଲୋ ଏଭ୍ରିୱାନ୍, ଇହାଦେ ନିକେ ମୋର୍ ବାପା ଆସିଥିଲେ ଆଉ କାଣା କାଣା ଆନି ଦେଇଛନ୍, ଚାଲୁନ୍ ମୁଇଁ ଦେଖଉଛେଁ। ଇଟା ଆନି ଦେଇଛନ୍ କଦଲୀ, ଘରେ ପଚଲା ଆମର୍ ଦେଶୀ କଦଲୀ। ଆଉ ଇଟା ହଉଛେ ଅମୃତଭଣ୍ଡା, ପାଚଲା ଅମୃତଭଣ୍ଡା, ଯେନ୍ଟା କି ମୁଇଁ କାଲି କାଟ୍ମି। କେତେ ଲମ୍ବା ଅଛି ଦେଖୁନ୍। ଆଉ ଇଟା ବାବୁର ଆଲୁ ଚିପ୍ସ ଥିଲା। ଆଉ ଇଟା ହଉଛେ ସୁରସୋ ଶାଗ୍, ପୁରା ଗୁଟେ ଜରି ଅଛେ ସୁରସୋ ଶାଗ୍ ଇଟା ଦେଖୁନ୍। ଆଉ ଇ ବର୍ଷ ମୁଇଁ ନି ଖାଇବାର୍ ଥେଲ୍, ରାନ୍ଧମା ଇଟା। ଆଉ ଇଆଡ଼େ ଚାଲୁନ୍ ଦେଖଉଛେଁ କାଣା ଯେ। ଏଇଟା ପୁରା ସ୍ପେସିଆଲ୍ ଦେଖୁନ୍, ଇଟା ବାପା ନିଜେ ବନେଇ ଦେଇଛନ୍ ଫୁଲକୁବିର ପରାଠା, ଏଇଟା ନିଜେ ବନେଇଛନ୍। ତ ଏଇଟା ମୁଇଁ ହଟକେସ୍ରେ ରଖିଦେଇଛେଁ, ଖାଇଲା ବେଲେ ଗରମ କରି କରି ଖାଏମୁ। ଆଉ ଇଆଡ଼େ ଯେ ବନେଇ ଦେଇଛନ୍ ଦେଖୁନ୍ ଚଟନି। ଏଇଟା କେଁଥିର୍ ଚଟନି କହେମି, ଏଇଟା ହଉଛି ପିଆଜ, ଟମାଟୋ, ଧନିଆ ପତର୍ ସବୁ ମିକ୍ସ କରି କରି ମସଲା ଦେଇକରି ଏଇଟା ବାପା ଏନ୍ତା କରି ବନେଇ ଦେସନ୍ ଚଟନି। ଆଉ ବନେଇ ଦେଇଛନ୍ ଇଆଡ଼େ ଗାଜର ହାଲୁଆ। ଏଇଟା ସବୁ ତାଙ୍କର୍ ନିଜର୍ ହାତ୍ ତିଆରି ସବୁ ଖାନା ବନେଇକରି ଆନି ଦେଇଛନ୍। ଆମେ ତ ଆଜି ଗାଁକେ ଯାଇଥିଲୁ, ଆରୁ ଇଟା ଆସବାର୍ ଆମର୍ ଅଧା ଘଣ୍ଟା ଇହାଦେ ଏକା ହଉଛେ। ଆଉ ବାପା ଜଷ୍ଟ ପହଞ୍ଚିଲେ ଇହାଦେ ଇଟା ସବୁ ଆନିକରି। ତ ଆଜି ରାତି ଇଟା ବାପାର୍ ହାତ୍ ତିଆରି ଖାନା ଏକା ଖାଏମୁ ନ। ଆଉ ମୁଇଁ ଇହାଦେ ସବୁ ଟିକେ ଟିକେ ଫାଷ୍ଟ ଗରମ କରିଦେଲି, ଆଉ ଇହାଦେ ଆମେ ଟେଷ୍ଟ କରମୁ। ଇହାଦେ ପରିଟା ଟିକେଟା ଛିଡ଼େଇ କରି ଦେଖେଇ ଦଉଛେଁ, ଭିତର୍ କେନ୍ତା ଅଛି ଯେ। ଇଟା କୁବି, ଧନିଆ ପତର୍ ସବୁ ମିକ୍ସ ଅଛି ଦେଖୁନ୍ ଭିତରେ। ତ ଇହାଦେ ଚାଲୁନ୍ ଖାଏମା, ମୁଇଁ ରହୁଛେଁ, ବାଏ ବାଏ।